ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଉତ୍କର୍ଷ ଓଡ଼ିଶା ମେକ୍ ଇନ୍ ଓଡ଼ିଶା କନକ୍ଲେଭ୍ 2025 ଥି 12,89,000 କୋଟି ଟଙ୍କାର ପୁଞ୍ଜିନିବେଶ କରବାର୍ ଲାଗି ଦେଶ ବିଦେଶର ଭିନ୍ ଭିନ୍ କମ୍ପାନୀମାନଙ୍କର ସାଙ୍ଗେ 145ଟା ରାଜିନାମା ସ୍ୱାକ୍ଷରିତ ହେଇଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଜନତା ମଇଦାନ ଠାନେ ଚାଲିଥିବାର 2 ଦିନିଆ ଉତ୍କର୍ଷ ଓଡ଼ିଶା ମେକ୍ ଇନ୍ ଓଡ଼ିଶା କନକ୍ଲେଭ୍ 2025 ଉଦଯାପିତ ହେବାର ଉତରୁ ଗୁଟେ ସାମ୍ବାଦିକ ସମ୍ମିଳନୀ ଥି ମୁଖ୍ୟମନ୍ତ୍ରୀ କହିଛନ୍, ଇ ପୁଞ୍ଜିନିବେଶ ରାଜ୍ୟର କାୟାକଳ୍ପ ବଦଲେଇ ଦେବା ଆଉ ରାଜ୍ୟେ ପାଖାପାଖି 8,94,000 ନିଯୁକ୍ତି ସୁଯୋଗ ସୃଷ୍ଟି ହେବା। ଇତାର ଛଡ଼ା 2 ଦିନ ଭିତରେ 3,84,000 କୋଟି ଟଙ୍କାର 448ଟା ପୁଞ୍ଜିନିବେଶ ଇଚ୍ଛାପତ୍ର ଆସିଥିଲା ଆର୍ ଇଥି 3,92,000 ନିଯୁକ୍ତି ସମ୍ଭାବନା ରହିଛି। ଇସବୁ ବୁଝାମଣା ପତ୍ର ଆର୍ ଚେଷ୍ଟାକେ ସଫଲ କରବାର୍ ଲାଗି ସରକାର 24 ଘଣ୍ଟିଆ କାମ କରବାର୍ ଗୁଟେ ବ୍ୟବସ୍ଥା ବନାବେ ବୋଲିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ଏହି ସମ୍ମିଳନୀରେ ସମୁଦାୟ 145ଟି ରାଜିନାମା, ଏମଓୟୁ ସ୍ୱାକ୍ଷରିତ ହେଇଛି। ଏହି ରାଜିନାମା ଗୁଡ଼ିକ ଓଡ଼ିଶାର ଶିଳ୍ପ କ୍ଷେତ୍ରରେ କାୟାକଳ୍ପ ପରିବର୍ତ୍ତନ କରିବା ସହିତ ବିଶ୍ୱସ୍ତରୀୟ ଶିଳ୍ପ ସଂସ୍ଥାମାନଙ୍କ ସହିତ ସହଭାଗିତାର ନୂଆ ଯୁଗ ଆରମ୍ଭ କରିବା ପାଇଁ ଯାଉଛି। ଇନୁ ଜନେଇ ଦିଆଯାଇପାରେ ଯେ ଇ ସମ୍ମିଳନୀ ଥି ଶିଳ୍ପ ପ୍ରଦର୍ଶନୀ ଏଦ୍ ସରବାର ଥିଲା, ହେଲେ ସାଧାରଣ ଲୋକ୍, ଖାସ୍ କରି ଯୁବବର୍ଗ ଆର୍ ଛାତ୍ରଛାତ୍ରୀମାନଙ୍କର ଲାଗି ତାକେ ଆଏବା କାଲି ତକ୍ ଖୁଲା ରଖାଯିବା ବୋଲି ମୁଖ୍ୟମନ୍ତ୍ରୀ ସୂଚନା ଦେଇଛନ୍। ସ୍ୱରାଷ୍ଟ୍ର ଆର୍ ସମବାୟ ମନ୍ତ୍ରୀ ଅମିତ ଶାହାଙ୍କର ଅଧ୍ୟକ୍ଷତାଥି ଗଠିତ ଉଚ୍ଚସ୍ତରୀୟ କମିଟି ଭିନ୍ ଭିନ୍ ରାଜ୍ୟେ ବିପର୍ଯ୍ୟୟ ମୁକାବିଲା ପ୍ରକଳ୍ପ ଲାଗି 3027 କୋଟି 87 ଲାଖ ଟଙ୍କା ଅନୁମୋଦନ କରିଛନ୍। ବୈଠକ ଥି ବେଶୀ ମରଡି ହେଉଥିବାର 12ଟା ରାଜ୍ୟର 49ଟା ଜିଲ୍ଲାକେ 2022 କୋଟି 16 ଲାଖ ଟଙ୍କାର ସହାୟତା ପ୍ରକଳ୍ପ ଥାପନା କରବାର ନିଷ୍ପତ୍ତି ହେଇଛେ। ସେନ୍ତା ବେଶୀ ଚଡ଼କ ମାରୁଥିବାର 10 ରାଜ୍ୟକେ 187 କୋଟି 78 ଲାଖ ଟଙ୍କାର ସହାୟତା ପ୍ରକଳ୍ପ, ଜଙ୍ଗଲ ନିଆଁର ମୁକାବିଲା ଲାଗି 19ଟା ରାଜ୍ୟର 144ଟା ଜିଲ୍ଲାକେ 810 କୋଟି 92 ଲାଖ ଟଙ୍କାର ପ୍ରକଳ୍ପ ଅନୁମୋଦନ କରାଯାଇଛି। World Audio Visual and Entertainment Summit ଆଘନୁ ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟ ତରଫୁ ଇଣ୍ଡିଆନ୍ କମିକ୍ସ ଆସୋସିଏସନ୍, ଆଇସିଏ ସହଯୋଗ ଥି ୱେଭ୍ସ କମିକ୍ସ କ୍ରିଏଟର ଚାମ୍ପିଅନସିପ୍‌ର 76 ଜନ ସେମି ଫାଇନାଲିଷ୍ଟମାନଙ୍କର ନାଁ ଘୋଷଣା କରାଯାଇଛି। ସେଥିର୍ ଭିତରେ 40 ଜନ ସୌଖିନ, 30 ଜନ ପ୍ରଫେସନାଲ ଆର୍ ଛଅ ଜନ ଖାସ୍ ମାନ୍ୟତା ପାଇଥିବାର କଣ୍ଟେଣ୍ଟ କ୍ରିଏଟର ରହିଛନ୍। ଜାତିର୍ ପିତା ମହାତ୍ମା ଗାନ୍ଧୀଙ୍କର ଆଏଜ୍ 77 ନମ୍ବର ତିରୋଧାନ ଦିବସ। ଦେଶେ ଆଜିର୍ ଦିନ୍‌କେ ଶହୀଦ୍ ଦିବସ ଭାବେ ଭିଲ୍ ପାଲନ କରାଯାଏସି। ଜାତିର୍ ପିତା ଗାନ୍ଧୀଜୀଙ୍କୁ ଶ୍ରଦ୍ଧାଞ୍ଜଳି ଦେବାର୍ ଲାଗି ଭିନ୍ ଭିନ୍ ଜାଗାନୁ କାର୍ଯ୍ୟକ୍ରମମାନ ମୂଲ ହେଇଛେ। 1948 ମସିହା ଆଜିର୍ ଦିନେ ଗାନ୍ଧୀଜୀ ଶହୀଦ୍ ହେଇଥିଲେ। ଆଜିର୍ ଦିନ୍‌କେ ସର୍ବୋଦୟ ଦିବସ ଭାବେ ଭିଲ୍ ପାଲନ କରାଯାଏସି। ଗାନ୍ଧୀଜୀଙ୍କର ତିରୋଧାନ ଦିବସକେ ଆନ୍ତର୍ଜାତୀୟ ସ୍ତର ଥି 1964 ମସିହାନୁ ବିଦ୍ୟାଲୟମାନକେ ଅହିଂସା ଆର୍ ଶାନ୍ତି ଦିବସ ଭାବେ ପାଲନ କରାଯାଉଛି। ଛାତ୍ର ଅବସ୍ଥାନୁ ପିଲାମାନେ ଅହିଂସା ରାସ୍ତାକେ ମାନିକରି ଶୃଙ୍ଖଳିତ ଜୀବନ ଯାପନ କରବାରଟା ହେଉଛେ ଇ ଦିବସ ପାଲନର ମୁଖ୍ୟ ଲକ୍ଷ୍ୟ। ଆଜ୍ ବିଶ୍ୱ କୁଷ୍ଠ ନିରାକରଣ ଦିବସ। ଫି ବଛର ଜାନୁଆରୀ ମାସର 30 ତାରିଖକେ ବିଶ୍ୱ କୁଷ୍ଠ ନିରାକରଣ ଦିବସ ଭାବେ ପାଲନ କରାଯାଏସି। କୁଷ୍ଠ ରୋଗୀମାନଙ୍କର ପ୍ରତି ସମ୍ବେଦନଶୀଳ ଆର୍ କୁଷ୍ଠ ରୋଗ ବାବଦେ ଲୁକର ଭିତରେ ସଚେତନତା ସୃଷ୍ଟି କରବାରଟା ଇ ଦିବସ ପାଲନର ମୁଖିଆ ଉଦ୍ଦେଶ୍ୟ ଏ। 2030 ମସିହା ତକ୍ ରାଏଜ୍ୟେ କୁଷ୍ଠ ରୋଗନୁ ମୁକ୍ତ କରବାର ଲାଗି ସରକାର ସବୁ ପ୍ରକାର ପଦକ୍ଷେପ ନେଉଥିବାର ଜଣାପଡ଼ିଛି। ଇ ବଛର ବିଶ୍ୱ କୁଷ୍ଠ ନିରାକରଣ ଦିବସର ବାର୍ତ୍ତା ହେଉଛେ ୟୁନାଇଟ୍, ଆକ୍ଟ, ଏଲିମିନେଟ୍, ମାନେ ଏକ ହେଇକରି ତୁର୍ତି ରୋଗ ଦୂର କର୍ମା। ସୁବର୍ଣ୍ଣପୁର ଜିଲ୍ଲା କୋଟସିମଲେଇ ଠାନେ ଥିବାର ତ୍ରିକୂଟ ପାହାଡ଼ ତଲେ ପାତାଳୀ ଶ୍ରୀକ୍ଷେତ୍ର ମହୋତ୍ସବ ଆଏଜ୍ ଠାନୁ ମୂଲ ହେଉଛେ। ଆଏଜ୍ ବ୍ରାହ୍ମ ମୁହୂର୍ତ୍ତନୁ ପଞ୍ଚକୁଣ୍ଡୀୟ ଯଜ୍ଞ, ଭାଗବତ ସପ୍ତାହ ପୁରାଣ ପାଠ, ଶ୍ରୀ ଜଗନ୍ନାଥଙ୍କର 32 ବେଶ ପ୍ରଦର୍ଶନ ସହେତେ 56 ପ୍ରହରୀ ନାମ ଯଜ୍ଞ ମୂଲ ହେଇଛେ। ମହୋତ୍ସବ ଲାଗି ଗଲାକାଲି ଗୁଟେ କଲସ ଆର୍ ସାଂସ୍କୃତିକ ଶୋଭାଯାତ୍ରା ହେଇଥିଲା। ଫେବୃଆରୀ 6 ତାରିଖ ତକ୍ ହେବାର୍‌କେ ଥିବା ଇ ଆଧ୍ୟାତ୍ମିକ ମହୋତ୍ସବ ଥି ହଜାର ହଜାର ଶ୍ରଦ୍ଧାଳୁଙ୍କର ଭିଡ଼ ଜମବା। ହକି ଇଣ୍ଡିଆ ଲିଗ୍‌ର ରାଉରକେଲା ବିର୍ସା ମୁଣ୍ଡା ହକି ଷ୍ଟାଡିୟମ ଠାନେ ଗଲାକାଲି ତାମିଲନାଡୁ ଡ୍ରାଗନ୍ସ ଆର୍ ୟୁପି ରୁଦ୍ରାସ ଭିତରେ ହେଇଥିବାର ମ୍ୟାଚ୍ ଥି ପେନାଲ୍ଟି ସୁଟ୍ଆଉଟ୍ ଜରିଏ ୟୁପି ରୁଦ୍ରାସ ଜିତିଛେ। ହେଲେ ପଏଣ୍ଟ ଟେବୁଲ ହିସାବେ ତାମିଲନାଡୁ ଡ୍ରାଗନ୍ସ ଆଘେ ଥିବାନୁ ସେମିଫାଇନାଲକେ ପହଞ୍ଚିଛେ। ରାଏଜେ ଉତ୍ତର ପଶ୍ଚିମ ଦିଗୁ ସୁଖା ପବନ ଆସୁଥିବାନୁ ତାପମାତ୍ରା ବଢ଼ବାର୍ ସହେତେ ଶୀତ୍ କମିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ସୂଚନା ଅନୁସାରେ ଫେବୃଆରୀ 1 ତାରିଖନୁ ଦିନର ତାପମାତ୍ରା 3 ଡିଗ୍ରୀ ଆର୍ ରାତିର ତାପମାତ୍ରା 4 ଡିଗ୍ରୀ ତକ୍ ବଢ଼ିପାରେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର କେତେଟା ଜାଗାନୁ ବହଲିଆ କୁହୁଡ଼ି ହେବାର୍ ନେଇକରି ପାଣିପାଗ କେନ୍ଦ୍ର ସୂଚନା ଦେଇଛେ। ଏଥିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।